ସମସ୍ୟା ପିଲା ସେ ସମାଧାନ ହେବ। ସାର୍, ସେ ସାର୍ଙ୍କୁ ଟିକେ ସାର୍, ଆଉ ଗୋଟେ କଥା, ଆପଣ ଟିକେ ସମ୍ ମେଡିକାଲରେ ଟିକେ କଣ୍ଟାକ୍ଟ କରୁନ୍, ଆଉ ସେ ପେସେଣ୍ଟ ବାବଦରେ ଟିକେ ଆପଣ ବୁଝା। କାଏଁଥିର୍ ଲାଗି ଆସିଥିଲେ ଟିକେ ଜଣାବେ ଏନକେ? 12 ତାରିଖ ଗୁଟେ ଘଟଣାଟେ ଘଟିଥିଲା, ଯେନ୍ଟାକି ସଂକେତ ସାହୁ ବୋଲି ଗୁଟେ ଭାଇଟେ, ତାର୍ ନାକେ ଗୁଟେ ପ୍ରୋବ୍ଲେମଟେ ଥିଲା, ମାଂସ ବଢ଼ିଥିଲା। ତ ସେଥିର୍ଲାଗି ସେ ବୁର୍ଲାକେ ଆସିକି ଯେତେବେଲେ ଟେଷ୍ଟ କରିଛନ୍, ତାର୍ ସବୁ ଟେଷ୍ଟ ନର୍ମାଲ ଥିଲା। ତାର୍ ପରେ ତାର୍ ଟେଷ୍ଟ ନର୍ମାଲ ଥିଲା ପରେ ତାର୍ ଅପରେସନ୍ କରାଗଲା। ଅପରେସନ୍ ପରେ ତାକେ ଡକ୍ଟର ଅବହେଳା ଲାଗି ଆଉ ଡକ୍ଟର ନେଗ୍ଲିଜେନ୍ସି ଲାଗି ତାର୍ କଣ୍ଡିସନଟା ଏତେ ଖରାପ ଅଛି ଯେ ସେ ପିଲାର ମାନେ ବହୁତ କଣ୍ଡିସନ ଖରାପ। ଏବେ ଭୁବନେଶ୍ୱର ସମ୍ ମେଡିକାଲରେ ନେଇଛନ୍। ଆଉ ତାଙ୍କର୍ ଫ୍ୟାମିଲି ବି ଆମର୍ ସାଙ୍ଗେ ଅଛନ୍। ତାଙ୍କରନୁ ଆମେ ଜାନମା କି ସେ କେନ୍ କଣ୍ଡିସନରେ ଅଛନ୍ ଆଉ ବୁର୍ଲା ମେଡିକାଲରେ ତାଙ୍କର୍ ସାଙ୍ଗେ କେନ୍ ଭଳିଆ ଟ୍ରିଟମେଣ୍ଟ କରାଗଲା, ତାଙ୍କରନୁ ଆମେ ଜାନମା। କାଣା ହେଇଛେ ଟିକେ କହୁନ୍ ତ। ମୋର୍ ନାଁ ଶିଳ୍ପାଞ୍ଜଳି ସାହୁ। ସଂକେତ ସାହୁ ଏଇଟା ମୋର୍ ବ୍ରଦର। ତାକୁ 24 ଇୟର୍ସ ହଉଛେ। ଟିକେ ଲାଉଡରେ। ଆମେ 12 ତାରିଖରେ ଆନିଥିଲୁ। ସେଦିନ ଟେଷ୍ଟ ହେଲା, ସବୁ ରିପୋର୍ଟ ନର୍ମାଲ ଥିଲା। କିଡନୀ, ଲିଭର, ହାର୍ଟ ସବୁ ନର୍ମାଲ ଥିଲା। ତାପରେ 13 ତାରିଖରେ ଅପରେସନ୍ କରବା ଲାଗି କହିଲେ। ତ 11 ତାରିଖ 11 ବଜେ ଅପରେସନ୍ ହେଲା। ସେ ଅପରେସନ୍ କରି ସାରିଲା ପରେ 1 ବଜେ ଆଇଲା। ସେତେବେଳେ ତ ବହୁତ ବଢ଼ିଆ ଥିଲା, ଶୁଇଥିଲା। ତାପରେ ଫେର୍ ସେ ହେତେବେଲେ 24 ଘଣ୍ଟା ପରେ ଆମେ ଆସ୍ଲୁ। 24 ଘଣ୍ଟା ପରେ ସେ ଆଇଲୁ ବେଲେ ଦେଖଲୁ ଯେ ଇନୁ ପୁରା ନିଲିଆ, ହାତ ନିଲିଆ, ଗୋଡ଼ ନିଲିଆ ସବୁ ପଡ଼ିଯାଇଛେ। ଇଟା ହେଲା 14 ତାରିଖର। କିନ୍ତୁ କାଣା ହେଇଛେ ନା, 14 ତାରିଖରେ ରାତିରେ ବହୁତ ହି ପେନ୍ ହେଲା। 14 ତାରିଖରୁ 15 ତାରିଖ ହେ ଟାଇମ୍ରେ ମୋର୍ ବାପା ଡାକିଛନ୍ ଡକ୍ଟରମାନଙ୍କୁ, ଆସ, ଲେକିନ୍ କିହେ ନାଇଁ ଆସେ ସେ ଟାଇମ୍ରେ। ପିଜି ଡକ୍ଟରମାନେ ଆସିକରି ଯେ ନ ଥିଲେ, ସେମାନେ ମାନେ ଇଞ୍ଜେକ୍ସନ୍ ଦେଇଛନ୍। ହେଟା କାଁ ଇଞ୍ଜେକ୍ସନ୍ ଦେଇଛନ୍, କାଏଁ ଯେ କିଏ ଜାନେ, ହେଟା କିହେ ନାଇଁ ଜାନେ। ନାଇଁ ଆମକୁ ରିପୋର୍ଟ ବି ଦେଇଛନ୍ ନା କିଛି। ସମରି ବି ମାଗୁଛୁ ଯେ ଆମକୁ ନାହିଁ ଦେବା। ତ କାଣା ବୋଲି ଭାବୁଛ, ମାନେ ଡକ୍ଟରର ଅବହେଳା ଲାଗି ବୋଲିକରି ଏତେ ବଡ଼ ଘଟଣା ଘଟିଛେ? ଆସିକରି ଯଦି ଡାକୁଛନ୍, ବିଚରା ସେ 14 ତାରିଖରୁ 8 ବଜେରୁ ସେ ତଡ଼ପୁଛେ, 15 ତାରିଖର ସକାଳ 11 ବଜେ ତକ୍, ସେ ଭାବୁନ୍ କେନ୍ତା ସିଚୁଏସନରେ ଥିବା। ନା ଟଏଲେଟ୍ ହଉଛେ ତାକେ। ଟ୍ରିଟମେଣ୍ଟ ହେବାର ଆଗରୁ ରିପୋର୍ଟ ମାନେ ସବୁ ନର୍ମାଲ ଥିଲା। ଟ୍ରିଟମେଣ୍ଟ ହେଇ ସାରିଲା, 24 ଘଣ୍ଟା ପରେ ଟେଷ୍ଟ କଲୁ ଯେ ସବୁ ହାଇ। ଲିଭର ପୁରା ଡ୍ୟାମେଜ୍ ହେଇଗଲାନ, ଲଙ୍ଗସ୍ ବି ହେଇଗଲାନ, ଛାତିରେ ପାନି ଜମିଗଲାନ। ଟଏଲେଟ୍ ନାଇଁ ହେଲେ ତ ଅଫକୋର୍ସ ହେବା ହିଁ ହେବା ସେଟା। ବେଲେ ଇଟା ଡେଟ୍ରେ ଯଦି ମୋର୍ ଭାଇକେ କିଛି ହେଲା, କିଏ ଦେଖବା, କିଏ କରବା? ମୋର୍ ବାପା ମାର ଗୁଟେ ହିଁ ସାହାରା ହେ, ଗୁଟେ ହିଁ ସାହାରା ହେ ମୋର୍ ଭାଇର। ଏବେ ସେମାନେ କେନ୍ତା ଅଛନ୍, କେନୁ ଅଛନ୍, ଆପଣ କେନୁ ଟ୍ରିଟମେଣ୍ଟ କରୁଛନ୍ ଏବେ? ଇଟା ଭୁବନେଶ୍ୱର ସମ୍ ହସ୍ପିଟାଲକେ ନେଇଯାଇଛୁ। ମାନେ କଣ୍ଡିସନ୍ ବହୁତ ହି ଖରାପ ଅଛେ। ସେମାନେ ଠିକ୍ କରବାକେ ଚେଷ୍ଟା କରୁଛନ୍, ଆମେ କୋସିସ୍ କରୁଛୁ କହୁଛନ୍, କିନ୍ତୁ ତ ଅଲରେଡ଼ି ଖରାପ ହେଇସାରିଛେ। ସେମାନେ କେତେ କରବେ ଟ୍ରାଏ? ଦେଖ କେତେ ତକ୍ ଯାଉଛେ। ଏବେ ଅଭିଯୋଗ କାଣା ରଖିଛନ୍, ମାନେ ଦାବି କାଣା ରଖିଛନ୍? ଯିଏ ମୋର୍ ଭାଇର, ଇଟା ମୋର୍ ଭାଇର ଯିଏ ଅପରେସନ୍ କରିଛନ୍, ତାଙ୍କର୍ ହିଁ ଥ୍ରୋରୁ ହେଇଥିବା। ମୁଇଁ ଚାହୁଁଛେ କି ମୋର୍ ଭାଇକେ ଯିଏ ଯିଏ ଛୁଇଁଛନ୍, ଯିଏ ବି ଟ୍ରିଟମେଣ୍ଟ କରିଛନ୍, ତାକୁ ନିଶ୍ଚୟ ଦଣ୍ଡ ମିଲୁ ପୁରା। ମୋର୍ ଭାଇର, ମୋର୍ ଭଲ୍ ଭାଇକେ ଖରାପ କରି କରି ଦେଇଛନ୍, କାଇଁଥି ଲାଗି ହେଲା, ସେ ସବୁ ଯାଞ୍ଚ ହଉ, ଯାଞ୍ଚ ହଉ, ଆଉ ଭଲ୍ ତାଙ୍କୁ ସସ୍ପେଣ୍ଡ ବି କରାଯାଉ, ଯଦି ଭୁଲ ଥିବା ବୋଲେ ସସ୍ପେଣ୍ଡ ବି କରାଯାଉ। ଆଉ ମୋର୍ ଭାଇକେ ସମସ୍ତେ ପ୍ରାର୍ଥନା କର, ମୋର୍ ଭାଇ ଭଲ୍ ହେଇକରି ଆସିଯାଉ। ମୋର୍ ବାପା ମାର ଗୁଟେ ହିଁ ସାହାରା। ଏବେ ସୁପରିଟେଣ୍ଡେଣ୍ଟକେ ଆପଣ ସେ ଭୀମ ଆର୍ମି ସାଙ୍ଗେ ଭେଟି ହେଇଥିଲେ, ଭେଟଲା ପରେ କାଣା କହିଛନ୍ ତାପରେ? କହିଛନ୍, ଆମେ ମିଟିଂ ଗୁଟେ ବସାମୁ ଆଉ କହେମୁ କହିକରି। ଦେଖୁନ୍, ଯେତେ ଜଲ୍ଦି ହେଇପାରବା ବେଲେ ଭଲ୍ ହେବା। ଆପଣ ଆସଲା ପରେ ଆପଣ କାଣା ହେଲ୍ପ କରଲେ? ଦେଖୁନ୍, ଭୀମ ଆର୍ମି ସବୁବେଲେ ଲୋକଙ୍କର ସାଙ୍ଗେ ଅଛି। ଆଉ ଭଉଣୀଙ୍କର ଖବର ଜାଣଲା ପରେ ମୁଇଁ ମୋର୍ ଟିମ୍କେ ନେଇକରି ଆସିଥିଲି, ଆଉ ଭଉଣୀଙ୍କୁ ନେଇକରି ଆମେ ସୁପରିଟେଣ୍ଡେଣ୍ଟ ସାର୍ଙ୍କ ସହିତ ବି ଦେଖା ବି କରିଛୁ। ଆଉ ଆପଣ ତ ଜାଣୁଛନ୍, ଯେନ୍ତା ନିଟ୍ ପ୍ରଶ୍ନପତ୍ର ଲିକ୍ ହଉଛି ଡକ୍ଟର ବନବାର୍ ଲାଗି, ଲେକିନ୍ ଇନୁ ସରକାରୀ ଯେନ୍ତା ଆମର୍ ମେରିଟ୍ଧାରୀ ଡକ୍ଟର ଅଛନ୍, ସେ ଭାଇର ଟ୍ରିଟମେଣ୍ଟ କରିଥିଲେ। ଆଉ ଏବେ ଭାଇର କଣ୍ଡିସନ୍ ବହୁତ ଖରାପ ଅଛେ, ଯେ ଭଲ୍ ହିସାବେ ଆଇଥିଲେ, ବହୁତ ଖରାପ ହିସାବେ ଇନୁ ଯାଇଛନ୍। ସମ୍ ହସ୍ପିଟାଲରେ ଏବେ ଟ୍ରିଟମେଣ୍ଟ ହଉଛେ ତାକର୍। ଆଉ ସେନୁ କହି ନାଇଁ ହୁଏ ତାକର୍ ଅବସ୍ଥା କାଣା ଅଛି, କାଣା ହେବା। ହେଲେ ଇନୁ ଗୁଟେ କ୍ୱେଶ୍ଚନ୍ ଏରାଇଜ୍ ହଉଛେ କି ଡକ୍ଟରଖାନାକେ ଲୋକମାନେ ଭଲ୍ ହେବାର୍ ଲାଗି ଆଉଛନ୍, ଆର୍ ଇନୁ ତାକର୍ ଲାଶ ଯାଉଛେ ଘରକେ, ଇଟା ବହୁତ ଦୁଃଖର କଥା ହେ। ଆଉ ପଶ୍ଚିମ ଓଡ଼ିଶାରେ କଳାହାଣ୍ଡିରୁ ସୁନ୍ଦରଗଡ଼ ଗୁଟେ ହି ହସ୍ପିଟାଲ ଅଛି, ବଡ଼ ହସ୍ପିଟାଲ, ଯେନ୍ଟାକି ଭୀମସାର ବୁର୍ଲା ଅଛି। ଆଉ ଇନୁ ଲୋକମାନେ ଗୁଟେ ଆଶା ନେଇକରି ଆଉଛନ୍, ଡକ୍ଟରକେ ଭଗବାନର ସ୍ୱରୂପ ବୋଲସନ୍। ହେଲେ ଆମକୁ ବି ଠିକ୍ ନାଇଁ ଲାଗବାର୍ ଇନୁ ଡକ୍ଟରକେ ଗାଲି ଦେବାର୍ ଲାଗି। ହେଲେ ଇମାନେ ଏନ୍ତା କାମ କରୁଛନ୍, ଲୋକଙ୍କର ଜୀବନ ସାଙ୍ଗେ ଖେଲୁଛନ୍। ଇମାନେ ଲିକ୍ ପେପର ଘିନି କରି ଇମାନେ ପାସ୍ କରୁଛନ୍, ଆର୍ ଲୋକଙ୍କର ଉପରେ ଏକ୍ସପେରିମେଣ୍ଟ କରୁଛନ୍, ଆର୍ ଯେନ୍ଥିର୍ ଲାଗି ଲୋକଙ୍କର ଜୀବନ ଯାଉଛି। ଇତାର ଉପରେ ପୁରା ଯେନ୍ ଡକ୍ଟର ସେ ଭାଇର ଟ୍ରିଟମେଣ୍ଟ କରିଥିଲେ, ତାଙ୍କର ଉପରେ କଠୋରରୁ କଠୋର କାର୍ଯ୍ୟାନୁଷ୍ଠାନ ହେବାର କଥା, ଦରକାର ପଡ଼ିଲେ ତାଙ୍କର ଉପରେ ଏଫଆଇଆର୍ ବି ହେବାର କଥା, ସେ ଜେଲ୍ ବି ଯିବାର କଥା, ଯେହେତୁ ଏଇଟା ଗୋଟେ ଆଟେମ୍ପ୍ଟ ଟୁ ମର୍ଡର କେସ୍। ଆଉ ଯଦି କାଲକା ଯଦି ତାଙ୍କର ଡେଥ୍ ହେଇଯାଉଛି, ଏଇଟା ଡେଥ୍ କେସ୍ ବି ରୁଜୁ ହେବାର କଥା। ଆଉ ଲୋକଙ୍କର ଆଶା ଭରସା ଯେହେତୁ ଏଇ ବୁର୍ଲା ମେଡିକାଲ ଉପରେ ଅଛେ, ଗରିବ ଲୋକଙ୍କର ଆଶା ଭରସା ଅଛେ, ଆମେ ସବୁବେଲେ ଗରିବ ଲୋକଙ୍କର ସାଙ୍ଗେ ଠିଆ ହେଇଛୁ। ଏଇ ବଡ଼ ବଡ଼ ଲୋକ ତ ବଡ଼ ବଡ଼ ହସ୍ପିଟାଲ ନେବେ, ଏଇ ଯେନ୍ ସରକାରୀ ହସ୍ପିଟାଲଟା ଅଛେ ଗରିବ ଲୋକର ମାନଙ୍କର ଲାଗି, ଆଉ ଭୀମ୍ ଆର୍ମି ସବୁବେଲେ ଗରିବ।